ରାଧେ ରାଧେ ଫ୍ରେଣ୍ଡସ୍, କେନ୍ତା ଅଛ ସମସ୍ତେ? ଆଶା କି ସମସ୍ତେ ଭଲ୍ ହେଇକିରି ଥିବ, ଆମେ ବି ସମସ୍ତେ ଭଲ୍ ହେଇକିରି ଅଛୁ। ଆମର୍ ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଏଇଟା ଟିକେ କଲି ମୁଇଁ ପାଲିସ୍ ଆଉ ଭିଡ଼ିଓ ନାଇଁ କରିନ। ତାରପରେ ସାଇଲି ଆଉ ହାତ ଧୁଇଲି, ବାସନ ବର୍ତନ ବହୁତ ସାରା ଗଦା ହେଇଥିଲା, ମାଜି ମୁଜା ଦେଲି। ଲେଟ୍ ହେଇଯାଇଥିଲା ନାଇଁ ମାଜେ କିନି, ବୋଲେ ମାଇକେ ବଟାବାର୍ ଥିସି କିନି, ବୋଲେ ସକାଲେ ଟିକେ ହରବର ଥିସି। ବୋଲେ ସବୁ ଅଲଗା ସୁତରା କଲି, ପାଲିସ୍ କଲି, ଟିକେ ସ୍ମେଲ୍ ହେସି କିନି ସବୁ ଅଲଗାଲି, ପୁଛଲି, ବୋଲେ ଲେଟ୍ ହେଇଗଲା। ବୋଲେ ଖାଲି ବାସନ ମାଜବାର୍ ଟିକେ ଭିଡ଼ିଓ କରିଦେଇଛେଁ, ସିଧା ଗାଧି ଆସିକି ରାନ୍ଧଲା ଭିଡ଼ିଓ ସାଙ୍ଗେ ଫେର୍ କଣ୍ଟିନ୍ୟୁ କରିଛେଁ। ତେରେ ନାସ୍ତା ପତର୍ ବନେଇଦେଲି, ତାର୍ ବାପା ଖାଇଲେ ଆଉ ଡ୍ୟୁଟି ଗଲେ, ତାରପରେ ଛୁଆମାନେ ବି ଖାଇଲେ। ଆଉ ଏଟା ଗାଧି ବୁଡ଼ିକି ଆଇଲି, ଲେଟ୍ ବି ହେଇଯାଇଥିଲା ନୁ, ବୋଲେ କାଁଟା ରାନ୍ଧମି ଭାବଲି, ତାରପରେ କହିଲି କୁଲୁର୍ ଡାଲ୍ ଟିକେ ରାନ୍ଧଲେ କିନି ଭଜା ଗୁଟେ କରିଦେଲେ ବି ହେଇଯାଏସି। ତ ତାର୍ ବାପା ଯାଇଛନ୍ 2-3 ଘଣ୍ଟାର ବୁକିଂଟେ, ତ ସେ ଆସ୍ଲେ ଖାଇବେ, ତ ତାପରେ ଧୀରେ ଗୁଟେ ଅଲଗା କଞ୍ଜା ଲାଗ୍ସି ନ। ଆମେ ମାଜିଦେଲେ ଯେନ୍ଟା ଖାଇଦେଲେ ଚଲସି। ତ ସେମି, ବାଇଗନ୍, ଆଲୁ ଦେଇକିରି ଏଟା କୁଲୁର୍ ଦାଏଲ୍ କରିଦେଲି। ଆଉ କାଁ ପନିପରିବା ରାନ୍ଧମା ବୋଲି ଭାବଲି। ତ ଏଇଟା କୁଲୁର୍ ଦାଏଲ୍ ବସେଇ ଦେଇଛେଁ, ପାତଲ୍ଘଣ୍ଟା ଦେମି କହୁଥିଲି, ତ ତାର୍ ବାପା ଏଇଟା ବିଜା କରବାର୍ ଲାଗି ପାତଲ୍ଘଣ୍ଟା ଆନିଛନ୍। ଏଇଟା ପରେ ସେ ଲହ ପତାରେ ଲହ ବାଗିର୍ ହେବା, ଏଇଟା ମଡ଼ୁଆ ମାରିକିରି ଫଲସି ପରେ, ବହୁତ ସାରା ଫଲସି। ବୋଲେ କାହାର ନୁ ଏଇଟା ଚାରିଟା ଆନିଥିଲେ, ତ ଏଇଠିକି ବିଜାକେ ଚିପିକିରି ରଖବୁ କୁଣାଥି କହିଲେ। ତ କୁଣା ଟିକେ ଦେଇକିରି ବିଜାକେ ଚିପିକିରି ରଖିଦେଇଛେଁ, ଆଉ ସବୁ ପାତଲ୍ଘଣ୍ଟାକେ ଏଇଟା କୁଲୁର୍ ଦାଏଲ୍ ଥି ଲଗେଇଦେମି। ପୁରା ଲାଲ୍ ହେଇକିରି ଲୁଦୁଲୁଦା ଯାଇଥିଲା ପତାଲ୍ ମାନେ। ତ ଏଇଟା ବିଜା କରିଦେଇଛେଁ ମୁଇଁ, ଶୁଖେଇଦେମି ଖରାଥି, ଆଉ ଏଇଟା କୁଲୁର୍ ଡାଏଲ୍ ଥି ଲଗେଇଦେମି। ତ ଫୁଟିଗଲାନ ମୋର୍ କୁଲୁର୍ ଡାଏଲ୍। ତ ନୁନ୍ ହଲ୍ଦି ସବୁ ଲଗେଇକିରି ଖାପିଦେଲେ ପାତଲ୍ଘଣ୍ଟା ଗୁଟେ ଦେଇକିରି। ଆର୍ ଆସିଆଲି ମୁଇଁ କପଡ଼ା ଶୁଖେଇ ଉପରକେ, ସେ ବିଜାକେ ବି ଶୁଖେଇଦେମି। ଆଉ ତାରପରେ ଶାଲ୍ ମାନେ ବହୁତ ସାରା କାଚିଥିଲି, କଲର୍ କଲି, ଇଟା ସବୁ କଚା କୁନ୍ଦା କଲି ବେଲେ ଲେଟ୍ ହେଇଗଲା। ଟିକେ ଏକ୍ସଟ୍ରା କାମ୍ କରମି କହ ବୋଲି ସକାଲେ ବହୁତ୍ ଲେଟ୍ ହେଇଯାଏସି। ଆଉ ଇ ସବୁ ଜିନିଷ୍ ମାନେ ନାଇଁ କରବ ଏଥର ବେଲେ ଭଲ୍ ନାଇଁ ଲାଗେ। ଯେନ୍ଥିରେ କାମ୍ ସରିଗଲା କିନି ସେଟା ସାଙ୍ଗେ ସାଙ୍ଗେ ଥୁଇଦେଲେ ଭଲ୍ ଲାଗ୍ସି। ତ ଉପରେ ଦେଲେ ଶାଲ୍ ମାନେ କାଣା ଘାଏକେ ଶୁଖିଯିବା। ଆଉ ଖରା ତ କରୁଛେ ଦେଖୁଛ, 2 ଦିନ ବାଦଲିଆ କରୁଛେ, ହେଲେ ଫେର୍ ବେଲାନିକି ଯେନ୍ ଖରା ତଡ଼କୁଛେ କହନି। ଆଉ ଏଟା ପତର୍ ଝରା ହେଲାନ ଉପରେ ଦେଖ, ଏଥିରେ ଚତରିଛେଁ ଆଉ ଉପରେ ଫେର୍ କେତେ ପାନ୍ ପତର୍ ପଡ଼ଲାନ। ସବୁ ଇ ପିପଲ୍ ଗଛ୍ ଲାଗିକିନି ଉପରଟା ଶୀତ୍ ମାସେ ଛାଏଁ ହେଇଯାଉଛେ, ଖରା ମାସେ ସବୁ ପତର୍ ଝରାକେ କେଚକେଚା ହଉଛେ। ବୋଲେ ଗଛ୍ କୁଣ୍ଡ ଏନ୍ତା କେଚକେଚା ଟିକେ କାଁ କରବ, ଆମର୍ ବାରିଆଡ଼େ ବି ଶାଗୁନ୍ ଗଛ୍ ଲାଗି କେଚକେଚା ଆଉ ଖୁଲିଆଡ଼େ ବି ପିପଲ୍ ଗଛ୍ ଲାଗି କେଚକେଚା। ତ ପୁରା ଛାତ୍କେ ତ ରୋଜ୍ ବଣ୍ଢେଇ ନାଇଁ ହୁଏ କହୁନ୍, ତ କେତେ ପତର୍ ହେଇଗଲାନ। 3 ଦିନ୍ କି 4 ଦିନ୍ ହଉଛେ ମୋର୍ ଉପର୍ ବଣ୍ଢାବାର୍, ଆଉ ଫେର୍ ଇଟା ପତର୍ ଧୁଇ ହେଇ ବସ୍ଲାନ। ତ ଇହାଛିନି ଏନ୍ତା ହେବା ପତର୍ ଝରାର୍ ଲାଗି କହ। ତ ସବୁ ଶାଲ୍ ମାନଙ୍କୁ ଇଟା କାଚିଦେଲି, ସୁଇଟର୍ ମାନଙ୍କୁ ଗୁଟେ ଗୁଟେ କାଚିଛେଁ, ଆଉ ଯେନ୍ ବାକି ଅଛେ ଇଟା ସବୁ ଖରା ବେଲେ କାଚିକିରି ରଖମି କହିକିରି କମଲ୍ ଫମଲ୍ ରଖିଦେଲିନ। ସିଧା ଖରା ହେବା ବେଲେ ହିଟାମି ଆଉ କାଚିକିରି ସିଧା ଫେର୍ ପ୍ୟାକ୍ କରମି, ଏନ୍ତେ ହିଁ ରଖିଦେଇଛେଁ। ଆଉ ଏଛେନ୍ କାଚବ ବେଲେ ଜାନିଛ, ଉପର୍ ବି ଏନ୍ତା ଶୁଖାବାର୍ ସୁବିଧା ନାଇନ, ତାର୍ ମାନେ ବି ଟାଇଟ୍ ନାଇନ, ଟାଇଟ୍ ବାନ୍ଧି କହେମି କହୁଛେଁ, ନାଇଁ ବାନ୍ଧିଦେଲେ। ଦୁଇ ତିନି ଲୋକକୁ କହେଲି ଭୁତିଆର୍ ମାନଙ୍କୁ ବି, ବୋଲେ କମଲ୍କେ ଖରା ହେଲେ ଯାଇ କାଚିମି, ଦିନେ ଦି ଶୁଖିଯିବା ଯେନ୍ତା ସେ ବୈଶାଖ୍ ଆଡ଼କେ ବହରେଇକିରି। ତେରେ ସବୁ କପଡ଼ା ଲତା ଶୁଖେଇଦେଲି, ଆଉ ଯାଉଛେଁ ଫେର୍ ରନ୍ଧାବଢ଼ା କରମି। ଆଉ କୁଲୁର୍ ଡାଏଲ୍ ଚାର୍ ପାଞ୍ଚଟା ସିଟି ଦେଲେ ବଢ଼ିଆ ହେଇକିରି ହେଇଯାଏସି କହ। ସାରୁ ବି ଦଉଥିଲି ଯେ ଏଥର ମୁଇଁ ସାରୁ ନାଇଁ ଦେବାର୍ କୁଲୁର୍ ଡାଏଲ୍ ଥି। ତ କିଛି ପନିପରିବା ନାଇଁ ଥିଲେ କିନି ମୁଇଁ କୁଲୁର୍ ଡାଏଲ୍ ଟିକେ ରାନ୍ଧିଦେସି ଆଉ ଭଜା ଟିକେ କରିଦେସି। ତ କୁଲୁର୍ ଡାଏଲ୍ ରାନ୍ଧିକିରି ଆଲୁ ଭଜା ଟିକେ ତ କମ୍ବିନେସନ୍ ଏ କହ। ତ ଇଟା ମେଘା ବିମ୍ସ ଆଉ ଆଲୁ କାଟିଥିଲା। ମେଘା ଥିଲେ ପ୍ରାୟ ରନ୍ଧାବଢ଼ା କରିଦେସି, ମୁଇଁ ଆପଣମାନଙ୍କୁ କହେସି ଯେ। ଆଉ ଟିକେ ପହଲା ତେଲ୍ ଥି ଭାଜିଦେବା, ତାରପରେ ଏଥି ମସଲା ପାତଲ୍ଘଣ୍ଟା ଦେଇକିରି ଫେର୍ ଟିକେ କରିଦେବା। ଶୁଖା ପୁରା କଲେ ଭଲ୍ ନାଇଁ ଲାଗେ ଏଇଟା। ତ ମେଘା ଆମର୍ ରନ୍ଧାବଢ଼ା ବଢ଼ିଆ କରସି, ନିମା ବି ବଢ଼ିଆ କରସି। ତ ପ୍ରାୟ ରନ୍ଧାବଢ଼ା ତ ମେଘା ହିଁ କରସି, ଏଛେନ୍ ଅଛେ ବେଲେ। ସେ ପଲେଇଯିବା ବେଲେ କିନି ଫେର୍ ସଦମା ଲାଗ୍ଲା ବାଗିର୍ ଲାଗ୍ସି। ହେଥିର୍ ଲାଗି ଥିବେ ବେଲେ କିନି ଅଧା କାମ୍ କରିଦେସନ୍, ସବୁ କାମ୍ ହାତୁ ଛଡ଼େଇ ନେଇଯାଉଥିସନ୍ କିନି। ବେଲେ ସେମାନେ ପଲେଇଯିବେ କି ଦିନାଦୁ ଫେର୍ ଆଡ଼ଜଷ୍ଟ ହେବାକେ ଲାଗ୍ସି, କେନ୍ତା କରି ମୁଇଁ ସବୁ କାମ୍ କରମି ବାଗିର୍ ଲାଗ୍ସି। ତ ମେଘା ଏଇଟା ଗ୍ୟାସ୍ ଥି ବସାଲା ଭଜାକେ, ମୁଇଁ ଇଆଡ଼େ ଦାଏଲ୍ ଦୁଲା ପରଜି ଦେବି କହିଲି, ଟାଇମ୍ ହେଇଯାଇଥିଲାନ କିନି। ତାର୍ ବାପା ଫେର୍ ଆସି ଏବେ ଖାଇବାର୍ ଲାଗି, ଫେର୍ ମାହି ବି ଆସିଯିବା। ତ ତାର୍ ବାପା ଏଟା ବୁକିଂ ତ ଆଇଲେ, ଆଉ ଫେର୍ ଯାଇଥିଲେ ଦହି ନେଇ, ଦହି ବାଇଗନ୍ କରବୁ ବେଟା କହିଲେ। ବାଇଗନ୍ ଆନିଥିଲେ ଫ୍ରେଶଟା କେନୁ ଖେତୁଲେ, ବୁକିଂ ଯାଇଥିଲେ ନୁ, ସେମି ବାଇଗନ୍ ଆନିଥିଲେ। ଯେନୁ ଫ୍ରେଶ୍ ଜିନିଷ୍ ଦେଖଲେ କିନି ଆନସନ୍ ତାର୍ ବାପା। ଆଉ ତାକୁ ବି ବଢ଼ିଆ ଲାଗ୍ସି ଖାନାଥିରେ ନୂଆ ନୂଆ ଆଇଟମ୍। ତ ଏଇଟା ହେଇଗଲା ମୋର୍ କୁଲୁର୍ ଡାଏଲ୍ ରେଡ଼ି। ତ ପାଏନ୍ଟା ଟିକେ କମ୍ ହେଇଥିଲା, ପୁରା ଗାଢ଼ା ହେଇଯାଇଥିଲା। ତ ପାଏନ୍ ଟିକେ ଗରମ୍ କରିକି ଦେମା। କଞ୍ଚା ପାଏନ୍ ଦେବେ କି ଦାଏଲ୍ ଥି ଟେଷ୍ଟ ଭଲ୍ ନାଇଁ ଆସି, ତାର୍ ସ୍ୱାଦ୍ କମିଯାଏସି। କଞ୍ଚା ପାଏନ୍ ଦେଇଦେବେ ଦାଏଲ୍ ଥି ବେଲେ, ତ ହେଥିର୍ ଟିକେ ତପେଇକିରି ନ ଦେବେ ପାଏନ୍କେ। ତ ଟିକେ ବି ଗୁନଗୁନା କରିଦେମା ପାଏନ୍କେ, ଆଉ ତାର୍ପରେ ଏଥି ଦେମା। ଗରମ୍ ପାଏନ୍ ହିଁ ଭଲ୍ ଏ। ଫୁଟେଇକିରି ଦେଲେ ତ ଆଉ ଭଲ୍ କହ। ଟିକେ ଗରମ୍ ହେଇଯାଉ, ତାର୍ପରେ ଦାଏଲ୍ ଥି ଦେଇଦେମା ପାଏନ୍। ଆଉ କୁଲୁର୍ ଡାଏଲ୍ ପୁରା ବହଲିଆ ହେଇଗଲେ ଭଲ୍ ନାଇଁ ଲାଗେ, ତ ସେ ଟିକେ ବେଶୀ ଗାଢ଼ା ନି କି ବେଶୀ ପାନିଆ ନି, ହେନ୍ତା ହିସାବେ ରଖ୍ବେ। ତ ଯାକର୍ କୁଲୁଥ୍ ଦାଏଲ୍ ଭଲ୍ ଲାଗ୍ସି। ଆଉ ଧନିଆ ପତର୍ ନାଇଁ ଥାଇ ବେଲେ ମୁଇଁ ଧନିଆ ପତର୍ ନାଇଁ ଦେଇନ, ଧନିଆ ପତର୍ ଟିକେ ଦେଲେ ବଢ଼ିଆ ଲାଗ୍ସି। ଆଉ ପ୍ରାୟ ତାର୍ ବାପା ଟିକେ ପସନ୍ଦ ନାଇଁ କରନ୍ କହିକି ଆମେ ଧନିଆ ପତର୍ ବେଶୀ ନାଇଁ ଖାଏବାର୍ ବି। ତ ଦେଖୁନ୍, ପୁରା ବଢ଼ିଆ କରି ସିଝିଥିଲା ଦାଏଲ୍ଟା, ରେଡ଼ି ହେଇଗଲା ମୋର୍ ଦାଏଲ୍। ଏନ୍ତା ରାନ୍ଧ୍ବେ କୁଲୁଥ୍ ଦାଏଲ୍। ଆଉ ଇଟା ଶୀତ୍ ଗଲେ ହେତେ ଖାସ୍ ନାଇଁ ଲାଗେ କୁଲୁଥ୍ ଦାଏଲ୍ କିନି, ଶୀତ୍ ଥିବାର୍ ଯାକର୍ ଖାଇଦେବାରେ। କୁଲୁଥ୍ ଦାଏଲ୍ ଦେହର୍ ଲାଗି ବହୁତ୍ ବଢ଼ିଆ। ପଥରି ହେଇଥିଲେ କିନି କୁଲୁଥ୍ ସିଝେଇକିରି ପିଇଲେ ପଥରି ଛାଡ଼ି ଯାଏସି। କୁଲୁଥ୍ଟା ଗୁଟେ ଉଷୋ ବି ଏ। ତାର୍ପରେ ଇଟା ଦାଏଲ୍ ହେଇଗଲା ପରେ ଗ୍ୟାସ୍ ବନ୍ଦ କରିକିରି ଇଣ୍ଡକ୍ସନ୍କେ ଆନି ଆଲି ଫେର୍। ଲେଟ୍ ହେଇଗଲେ ମୁଇଁ ଗ୍ୟାସ୍ ଇଣ୍ଡକ୍ସନ୍ ଦୁଇଥି ରାନ୍ଧିସି, ନାହେଲେ ଖାଲି ଇଣ୍ଡକ୍ସନ୍ ଥିନ ସବୁ ହେଇଯାଉଛେ। ତ ଇଟା ମସଲା ପାତଲ୍ଘଣ୍ଟା ଦେଇ ସାରିଥିଲାନ ସେ। ତ ଭଜା ବି ମୋର୍ ମସମସିଆ ହେଇକିରି ହେବା। ଇଟା କଢ଼େଇଥି ଦେଇଦେସି କହେଲି, କା'ଯେ କହ ପାଏନ୍ ଥିସି ବାଇଗନ୍ ଭଜା କରବା। ଦହି ବାଇଗନ୍ ରେସିପି ଦେଖାମି ମୁଇଁ ଆପଣମାନଙ୍କୁ। ବହୁତ ହି ଟେଷ୍ଟି ରେସିପିଟେ, ବହୁତ ହି ଇଜି ରେସିପି। ଆଉ ଖରା ମାସର୍ ଲାଗି କିନି ଏତେ ବଢ଼ିଆ ଯେ କହନି। ଖରା ମାସେ ଡେଲି ବେଲାନିକେ ଦହି ଖାଏବେ, ପିଆଜ୍ ଖାଏବେ, ଯେନ୍ଥିର୍ ଲାଗି କିନି ଝାଉଁ ନାଇଁ ମାରେ। ଖରାଥି ଦେହକେ ଭଲ୍ ରଖ୍ସି ସେଟା। ତ ଇଟା ଭଜା ବି ହେଇଗଲା, କୁଲୁଥ୍ ଦାଏଲ୍ ବି ହେଇଗଲା। ତାର୍ପରେ ଦହି ଆନ୍ଲେ, କିଛି ପନିପରିବା ନାଇଁ ଥାଇ, ସେ ସକାଲୁ ବୁକିଂ ପଲାଲେ, ଆମର୍ନ କିଛି ପନିପରିବା ନାଇଁ ଥାଇ। ଯେନ୍ ଦିନେ ହାଟ୍ ବଜାର୍ ଯିବାର୍ କଥା ନାଇଁ ଗଲେ କେନୁ ଆଏବା? ବେଲେ ଆଲୁ ବରି କାଁ କାଁଟା ଖାଇ ପାତଲ୍ଘଣ୍ଟା ଥିସି, ଭରି ଥିସି ପାତଲ୍ଘଣ୍ଟା ବେଲେ ସେଟା ଚଲ୍ସି ନ କହ। ତ କିଛି ପନିପରିବା ନାଇନ, ତମେ କାଣା ରାନ୍ଧିଛ ବୋଲିକିରି ପଚରାସନ୍ କହ ଆସୁନ୍ କି। ବେଲେ କିଛି ପନିପରିବା ନାଇନ, ତମେ ସକାଲୁ ବୁକିଂ ପଲଉଛ ବେଲେ କହିଲେ, ଯାଉଛେ ଦହି ଆନ୍ମି କହିଲେ, ଦହି ଆନ୍ଲେ, ବାଇଗନ୍ ଆନିଥିଲେ। ତ ଇଟା ମେଘା କାଟିକିରି ଧୁଇଦେଲା, ଆଉ ତାର୍ପରେ ନୁନ୍ ଆଉ ହଲ୍ଦି ଦେଇକିରି ରଖିଦେଇଥିଲା। ଆଉ ଏଟା ପାଏନ୍କେ ଖାଲି କରିକି ଧୁଇଦେଲି ମୁଇଁ, ଆଉ ତାର୍ପରେ ଇଟା ଭାଜି ଦଉଛେ, ତେଲ୍ ଦେଇକିରି ପୁରା ଲାଲ୍ କରି ଭାଜିଦେବା। ଆଉ ତାର୍ପରେ ଯେ ଇଟା ଦହି ପରଜିକିରି ପକାମା। କେନ୍ତା କରସନ୍ ଯେ ଆପଣମାନେ ଡିଟେଲ୍ଥି ଦେଖୁନ୍ ରେସିପିକେ। ତ ଇଟା ପୁରା ବଢ଼ିଆ ଦହି ଘିନି ଆନିଥିଲି ଡେରିନୁ। ତ ଯେତ୍କି ଲୋକ୍ ଅଛନ୍ ହେନ୍ତା ହିସାବେ ନେବେ ଦହି। କାଁଜେ ଇଟା ରହିଗଲେ ରାତି ଆଉ ଖାଏବାର୍ ନୁହେଁ କିନି, ଦହି ଅନ୍ନ ତ ଖାଆନ୍ ନି ଜାନିଛ ରାତି, ବେଲେ ଯେନ୍ତା ସରିଯିବା ହେନ୍ତା ହିସାବେ କରବେ। ତ ଇ ଦହିକେ କିନି ଫେଟି ଦେବେ, ୟା ତ ବଢ଼ିଆ କରି ଚମଚ୍ ଏନ୍ତା ଘୋଟ୍ନିଥି ଘୋଟି ଦେବେ, ୟା ତ ଗ୍ରାଇଣ୍ଡର୍ଥି ଟିକେ ବି ଘୋରି ଦେବେ, ଯେନ୍ତା କି ସେଥି ଫେଟା ଫେଟା ଆଉ ନାଇଁ ଥାଉ ଦହିଥି। ତ ବଢ଼ିଆ କରି ଇଟା ମିଶେଇ ଦେଲା ଦହିକେ, ପୁରା ଫେଣ୍ଟି ଦେଲା। ତାର୍ପରେ ଏଥି କିନି ପାଏନ୍ ଦେମା, ଯେତ୍କି ହିସାବଥି ରଖ୍ବେ, ଟିକେ ପାନିଆ ହିଁ ରଖ୍ବେ ଦହି ବାଇଗନ୍କେ, ପୁରା ଗାଢ଼ା ଥିଲେ ଭଲ୍ ନାଇଁ ଲାଗେ ଦହି ବାଇଗନ୍। ତ ପାନିଆ କରବେ, ଆଉ ଏଥି ଯେନ୍ ମସଲା ମାନେ ଦେମା କିନି ସେଟା ଏଥି ଟେଷ୍ଟ୍କେ ଦୁଗୁନା କରିଦେସି। ତ ଫେଟିକିରି ପାଏନ୍ ଦିଆହେଲା, ଆଉ ଏଥି ମସଲା ମିର୍ଚା ଦେମା। ତ କାଁ କାଣା ଦେଲି ଦେଖୁନ୍, ଏନ୍ତା ବନାବେ। ପହେଲା ତ ଦେଇଦେଲି ମିର୍ଚା ଗୁଣ୍ଡା, ଯେନ୍ତା ହିସାବେ ତିଖା ଖାଏସନ୍ ହେନ୍ତା ହିଁ ଦେବେ। ତାର୍ପରେ ଭାଜ୍ଲା ଜିରା ଗୁଣ୍ଡା ପାଉଡର୍ କହୁନ୍, ଘରେ କଲେ ବି ଚଲବା, ଘିନୁଆ ବି ମିଲସି। ତାର୍ପରେ ସ୍ୱାଦ୍ ଅନୁସାରେ ନୁନ୍। ଆଉ ଏଥି ପକାମା ଭାଜ୍ଲା ବାଇଗନ୍କେ, ମେଘା ପୁରାପୁରି ସୁଢ଼ା କରିଦେଇଥିଲା ଭାଜିକିରି। ଆପଣମାନେ ଯେନ୍ତା ହିସାବ୍ କରସନ୍ ହେନ୍ତା ଟିକେ ଭାଜ୍ବେ। ଛୁଆ ଲୋକ୍ ବନାସି, ବଢ଼ିଆ ବନାସି, ବାକି ସେମାନେ ବସିକିରି ପଲେଇ ଯାଏସନ୍ କିନି, ମୋବାଇଲ୍ଥି ଧ୍ୟାନ୍ ଦେଇଦେବେ ବେଲେ ସେଟା ଟିକେ ଜହ ଲାଲ୍ ହେଇଥିଲା। ତାର୍ପରେ ପରଜି ଦେମା ସୁର୍ଷୋ, ମିର୍ଚା, ହିଙ୍ଗ୍ ଟିକେ, ମିଠା ଲିମ୍ ପତର୍ ଗୁଡ଼ାଦୁ। ହିଙ୍ଗ୍ଟା ଅପସନାଲ୍ ଏ, ଚାହେଲେ ଦେବେ, ନାହେଲେ ନାଇଁ, ଜରୁରୀ ନୁହେଁ। ଦେଖୁନ୍, ରେଡ଼ି ହେଇଗଲା ଦହି ବାଇଗନ୍। 2 ମିନିଟ୍ଥି ବନେଇଦେବେ। କୁନୁଆ ଯେନ୍ତା ଆଇଛନ୍, ଭାତ୍ ଦାଏଲ୍ ଟିକେ କରିଦେଲ, କେନ୍ ଭଜା ଟିକେ କରିଦେଲ, ଦହି ଟିକେ ପରଜିଦେଲ, ଖଟାକେ ଖଟା ବି ହେ, ବଢ଼ିଆ ରେସିପି ବି ହେ। ତାର୍ପରେ ସରିଗଲା ଆମର୍ ଖାନା ପିନା, ବାସନ୍ ବର୍ତନ୍ ସବୁ ମାଜିଦେଲି। ଆଉ କରିକିରି ଗଦେଇ ଦେବ କିନି, 2:30-3 ତ ବାଜି ଯାଏସି ଖାଇବାଟା ଆମର୍। କରିକିରି ଗଦେଇ ଦେଲେ ବାସନ୍ ବର୍ତନ୍ 4-5 ବାଜି ଯାଏସି, ଟିକେ ଆରାମ୍ କରମି ଆଉ ମାଜ୍ମି କହେଲେ। ଗାଏକେ ସନ୍ଧ୍ୟା ହେଇଯାଏସି, ଆରେ ବେଲର ଚାହା ପାନି ବନାବ, କେନ୍କି ଟିକେ ବନ୍ଧାବ, କପଡ଼ା ଲତା ଯୁଡ଼େ ବୁଲବ, ଛୁଆ ହୋମୱାର୍କ ନାଇଁ କରିଥିବା ବେଲେ ଟିକେ ହୋମୱାର୍କ କରାବ କି କିଏ ଆସ୍ଲା ବେଲେ ଟିକେ ବସ୍ବ, ହେନ୍ତା ହେଇକିରି ବେଲ ବେଲଟା ପଲେଇ ଯାଏସି। ଫେର୍ ରାତିର ରୁଟି ନାଇଁ ହେଲେ ଭାତ୍ ଯେନ୍ଟା ହଉ କରବ। ତ ଏଟା ମାଜି ଘସି ଦେଲି, ବହୁତ ସାରା ବାସନ୍ ବର୍ତନ୍ ହେଇଯାଏସି। ଦୁଇ ଚାର୍ ଲୋକ୍ ହେଲେ ଟିକେ ବେଶୀ ନ ବାସନ୍ ବର୍ତନ୍ ହେଇଯାଏସି। ସର୍ଲା ମୋର୍ ମଜା ଘସା, ସବୁଆଡ଼େ ସଫାସଫି କରିଦେଲି। ତ ଛୁଆମାନେ ଆଇଥିଲେ ଏଟା ଆର ବେଲେ ବୁଲି, ସିଧା ଆର ବେଲେ ବୁଲି। ଏ ବେଟା, ଏ ରେ, ଶୁନ୍। ଏ ଶୁନ୍, ଜୁହାର ମହାପ୍ରଭୁ କହିଦେ। ହଁ, ଚାଲ। ଦେ, ମହାପ୍ରଭୁ କହିଦେ। ଚାଲ, ଚାଲ, ଚାଲ। ଆହା! ଦିଦିକେ କହିଦେ, ଦିଦିକେ, ଦିଦିକେ। କଥା ମାନସି, ବୁଝସି। ଓ, पैर ढूंढ रही है रे। ओहो। इधर, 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 इधर। मेघा दीदी। ए! कम से कम निकाली तो दे, फिर दमी। ହେତିକେ ନା ଦେ ରେ, ଖାଇଦେବା। ଛକୁ ଦେ, ଛକୁ ଦେ, କେତେ କେତେ ନେ। ଯା। ମୁଇଁ ଆଉ ଦେଇଦେମି, ଇଟା ପୁରା। ମତେ ଦେ, ମତେ ଦେ। ଦେଖୁଛୁ? କଣ ଇଏ? ହଁ, ଜଲଦି। ମତେ ଟିକେ ଦେ, ମତେ ଟିକେ। अच्छा लगता है ये टी। नहीं, दो खा। बाद में हो जाता है। नहीं, दो खा, नहीं, दो खा को ये। नहीं, दो खा। ନା ଖାନ୍ କହିଦେ। ନା ଖା। खा बोलती है खाली। ମୁଇଁ ନାଇଁ ବେଟା। ତୁଇ ଖେଲ୍। ଆରେ କାଣା ବେଟା? ଖିଲେ। ତାକେ ଦିଏ। ତାକେ ଦିଏ। ତାଇ ଗିରେ ପଡ଼ିଗଲା। ବନା, ବନା ଲେ, ବନା ବେଟା, ବନା। ହଁ, ସବକର ଜମେଇ ପକାଲେ, ହଁ। ଲେ। ଇଏ ବହୁତ ସାରା କିଲେ ହେଇଗଲା ରେ। ବନ୍ଦ କର ନା। मैं दे बंद करो। बंद कर दो। ଏ ବେଟା, मछली जल की रानी है, कहीं नहीं तो गए। ହଁ, ଦେଖୁଛୁ, ମାରବା ତାକେ ଏଥର। ଖାଇ ବାନ୍ତି କରୁଛେ ନା? କିନା ଖାଲି ବାନ୍ତି କରୁଛେ। ଛୁଆକର୍ ନ ବସିକିରି ଟାଇମ୍ ପାସ୍ କଲୁ, ଚାହା ପାନି ପିଇଲୁ, ତାର୍ ପରେ ଆସି ଆଇଲୁ ଏଟା ରଖବାର୍ କରବାର୍ କେ। ତ ସବୁ ଶାଲ୍ ମାନକୁ ଓହ୍ଲିକିରି ମୁଇଁ ଆନିଥିଲି, ସ୍ୱେଟର୍ ମାନେ ଗୁଟେ କାଚି କାଚି ରଖୁଥିଲି, ଟୋପି ମୋଜା ମାନେ ସାଙ୍ଗେ ସାଙ୍ଗେ କାଚି ଦେଇଥିଲି, ମହାକାଳେଶ୍ୱର ନୁ ଆଇଲୁ କି। ଆଉ ଏଟା ସବୁ ରଖି ରୁଖା ଦେମି। ତ ଗୋଦରେଜ୍ ରଖିଥିଲି, କାଚି କାଚିକିରି ଗୁଟେ ଗୁଟେ କି ରଖ ଯାଉଥିଲି। ଗୋଦରେଜ୍ ବି ଫୁଲ୍ ହେଇଗଲାନ, କମଲ୍ ଫମଲ୍ ଭରଲୁ କି। ତ ସବୁ ଶାଲ୍ ମାନକୁ, ସ୍ୱେଟର୍ ମାନକୁ ଏଟା ଗୁଟେ ବାକସ୍ ଥି ଭରିଦେମି। ଆଉ ଗୋଦରେଜ୍ ଥି ରଖବା କିନି ବେଲେ ସବୁ ଗୁଟେ ଗୁଟେ କି ରଖା ହେଇଛେ କିନି ବେଲେ ସବୁ ଅଲଗାବାକେ ଲାଗ୍ସି, ଖୁଜବାକେ ଲାଗ୍ସି ଶୀତ୍ ଆରମ୍ଭ ହେଲେ। ହେଥିର୍ ଲାଗି ମୁଇଁ ଯାହା ଶାଲ୍, ସ୍ୱେଟର୍, ଟୋପି, ମୋଜା ଅଛେ କିନି ଗୁଟେ ବଡ଼ଟେ ବାକସ୍ଟାକେ ରଖିଦେସି। ଶୀତ୍ ଆରମ୍ଭ ହେଲା କି ସେ ଟିକେ ହିଟାଲା ବେଲେ ସବୁ ବାହାରସି। ନହେଲେ ଇ ମୋଜା ମାନେ, ଗ୍ଲୋଭ୍ସ ମାନେ, ଟୋପି ମାନେ, ମଫଲର୍ ମାନେ ହଜି ଯାଏସି। ଗୁଟେ ଗୁଟେ ହିଟାବ, ସବୁଆଡ଼େ ଗୁଟେ ଗୁଟେ ରଖବ କାଚି କାଚି ବେଲକି। ତ ଗୁଟେ ଥି ରଖିଦେଇଥିଲେ ଇକଠା କିନି ବାହାର କରଲ ହଜେ ନାଇଁ। ତ ଏଟା ବଡ଼ଟେ ବାକସ୍ କି ମୁଇଁ କଲର୍ କରିଥିଲି। ବହୁତ ଦିନର ବାକସ୍ଟି ଏଇଟା। ମୋର୍ ଶାଶ୍ ୟୁଜ୍ କରୁଥିଲେ ଇ ବାକସ୍ ଆଘୁ, ଯେତେବେଲେ ମୋର୍ ଶ୍ୱଶୁର ସମସ୍ତଙ୍କର ଇ ଏରିଆର ପେନସନ୍ ବାହାଟନ୍ ମୋର୍ ଶ୍ୱଶୁର, ହେଡ୍ ଥିଲେ ଇ ଏରିଆ ଥି, ବେଲେ ହେତେବେଲେ ବାକସ୍ ମାନେ ଘିନିଥିଲେ ଥି ପୁରା ଫେକ୍ ଫେକ୍ ପଇସା ଥାଏ ପରେ ଘରେ, ଆଉ ସବୁ ପେନସନ୍ ବାହାଟନ୍ ଘରେ ନ ଆସିକିରି ସବୁ ମାଷ୍ଟର୍ ମାନେ ନିଅନ୍। ସେତ୍କି ବେଲେ ଇ ବ୍ୟାଙ୍କର ସୁବିଧା ନାଇଁ ଥାଇ। ତ ସବୁ ଲିଖି ଲିଖିକି ସବୁ ପେନସନ୍ ଦିଅନ୍ ବଡ଼ ଶ୍ୱଶୁର ବେଲେ ଇ ବାକସ୍ ମାନେ ସେମାନେ ୟୁଜ୍ କରୁଥିଲେ ହେତ୍କି ବେଲକି। ତ ଏଇଟା ବହୁତ ଦିନ ହେଇଗଲାନ ପଡ଼ିଥିଲା, କାଁକରା ମାନେ ଥିଲା। ତ ମୋର୍ ଶାଶ୍ କବାଡ଼ି ଥି ମାରେ କାଁ କରବା ଏନ୍ତା ବାକସ୍ କେ ୟୁଜ୍ କରୁଛି, ସମଗ୍ର ତ ଗୋଦରେଜ୍ ହେଲାନ କହୁଥିଲେ। ତ ମୁଇଁ କହିଲି କେତେ ମଜବୁତ୍ ଅଛି ଏ ବାକସ୍, କେତେ ବଢ଼ିଆ ଅଛି, ଆଏସ୍ନି ଯାକର୍ ମୁର୍ଚା ହେଇକିରି ଯେନ୍ତା ପେଲ୍ ପେଲ୍ ହେଇଯାଏସି, ଏନ୍ତା ନୁହେଁ ହୁଏ ତାର୍ କହିଲି। ଆମେ ଏତେ ପୁରା ପ୍ରାଇମର୍ ଲଗେଇକିରି କିନି ଡବଲ୍ କୋଟ୍ ପାଲିସ୍ ମାରି ଦେଇଛେଁ ବାହାରକେ ଆଉ ଭିତରକେ। ଏଇଟା ଟିକେ କମିଗଲା, ଏନ ଖାଲି ପ୍ରାଇମର୍ ହିଁ ମାରିଥିଲି, ଟିକେ ଟିକେ ପାଲିସ୍ କରିଦେଲି ଲାଷ୍ଟ ହେଇଗଲା ବେଲେ। ବାହାରକେ ପୁରା ବଢ଼ିଆ କରିଦେଲି, ପୁରା ନୂଆ ବାଗିର୍ ଲାଗୁଛେ। ତ କହେସନ୍ ଯତ୍ନେ ରତ୍ନ କହେସନ୍, ସତେ ଯତନ୍ କରି ରଖବ ବେଲେ ସବୁ ଜିନିଷଟା ଲାଷ୍ଟିଂ କରସି, ଯତନ୍ କଲେ ରତନ୍ ହେସି। ତାର୍ ପରେ ତଡ଼ପା ଗଲେ ବୁକିଂ ଗୁଟେ, ସେ ନାଇଁ ଖାଏନ କହିଲେ। ତ ଆମେ ଥିଲା ଭାତ୍, ଦାଏଲ୍ ତରକାରୀ ଅଗଲି ଥିଲା। ସକାଳଟା ରହିଯିନ ଯାଏସି ଯେନ୍ତା କଲେ ଟିକେ ଅଧେ ଦେଖବ। କେତେବେଲେ ତାର୍ ବାପା ଖାଉଛନ୍, କେତେବେଲେ ନାଇଁ ଖାଇବାର୍, ବୁକିଂ ପଲେଇଗଲେ ଖାନାଟା ରହି ବି ଯାଏସି। ତ ରୁଟି ରୁଟା କାଁକାଟା କରିକିରି ଖାଇ ଖୁଆ ଦେମା କହେଲୁ। ତ ଏଇଟା ରଖି ରୁଖା ଦେଲି। ତାର୍ ପରେ ଆମର୍ ଖାନା ବ୍ୟବସ୍ଥା ଟିକେ କରି ପକାଲୁ। ଆଉ ମତେ ଆଜ୍ କିଚେନ୍ର ଷ୍ଟିକର୍ ଲଟକାବାର୍ ଅଛେ, ଯେନ୍ ଟେବଲ୍କେ ମୁଇଁ ପାଲିସ୍ କରିଛେ ସକାଲେ, ସେଥି ଫେର୍ କିନି କିଚେନ୍ ଥି ଯେନ୍ ୱାଲପେପର୍ ମିଲସି, ସେଟା ଲଟକାବାର୍ ଅଛେ। ଆଉ ଗୋଦରେଜ୍ ଥିର୍ ସାଇଡ଼୍କେ ମୁଇଁ ରଖିଛେ କିନି ଗ୍ୟାସ୍ ଆଉ ଟେବଲ୍ଟା ଗ୍ୟାସ୍ର। ଜଣେ କହୁଥିଲେ ମତେ ଖରାପ୍ ହେଇଯିବା ଦିଦି ଗୋଦରେଜ୍ କହିକି, ତ ୱାଲପେପର୍ ଲଟକେଇ ଦେଲେ କିଛି ନାଇଁ ହୁଏ। ଆଉ ଡେଲି ଟିକେ ଟିକେ ପୋଛୁଥିଲେ ବି ଖରାପ୍ ନାଇଁ ହୁଏ। ତ ଆମେ ତ ପ୍ରାୟ ନା ରାନ୍ଧବାର୍ ଗ୍ୟାସ୍ ଥି, ଇଣ୍ଡକ୍ସନ୍ ଥି ହିଁ ସବୁ ହେଇଯାଉଛେ। କେତେବେଲେ ଏମର୍ଜେନ୍ସି ଥି ଖାଲି ଗ୍ୟାସ୍ ଜଲା ହଉଛେ। ତ ଏନ୍ତା କିଚେନ୍ ଷ୍ଟିକର୍ ଲଗେଇଦେଲି ଟେବଲ୍ ଥି, ଆଉ ଏକ୍ସଟ୍ରା ବାହାଚିବା କିଚେନ୍ ଷ୍ଟିକର୍ ବେଲେ ଗୋଦରେଜ୍ ଥି ବି ଲଗାମି ଭାବୁଛେଁ, ଦେଖମି କେନ୍ତେ ହେବା ଆଜି। ଯଦି ଅଧା ହେବା ବେଲେ ତ ଖରାପ୍ ଦିସ୍ବା। ତ ପୁରା ଗୋଦରେଜ୍ର ଇଆଡ଼ୁ ସିଆଡ଼ୁ ଯାକର୍ ଯଦି ହେଇପାରବା ବେଲେ ଲଗାମି, ନାଇଁ ତ ଫେର୍ କିଚେନ୍ ଷ୍ଟିକର୍ ମଗେଇକିରି ସବୁଆଡ଼େ ଲଟକାମି ଭାବୁଛେଁ। ରନ୍ଧା ଘର୍ ବାଗି ଦିସ୍ବା ତାର୍ ପରେ। ଆଉ ଏଟା ବଢ଼ିଆ ଲଟକି ଗଲା ସୁନ୍ଦର କରି। କାଏଁ କହ, ଯେତ୍କି ଦୂର୍ ମୁର୍ଚା ହେଇଥିଲା କିନି, ମୁଇଁ ହେତ୍କି ଦୂର୍ ପ୍ରାଇମର୍ ରେତିକିରି କିନି ପ୍ରାଇମର୍ ମାରି ଦେଇଥିଲି। ସେ ପ୍ରାଇମର୍ଟା ନା ଶୁଖ୍ଲେ ଲଗେଇ ନା ହେ ଷ୍ଟିକର୍କେ। ତ ଏଟା ରାତିର୍ ବେଲେ ସବୁ ସାଇଲୁ, ଖାଇ ପିଇ ମାଜି ଘଷି ସବୁ ସାଇଲି। ଆଉ ଏଟା ଷ୍ଟିକର୍ ଲଗଉଥିଲୁ। ତାର୍ ବାପା ନାଇଁ ଥାଇ କିନି, ସେ ନାଇଁ ଥିଲେ ତାକର୍ ତ ଆଏବାର୍ ଯାକର୍ ଚେତବାକେ ଲାଗ୍ସିନି ଟାଇଟ୍ ଖୁଲବାର୍ ଲାଗି। ତ ଇ କାମ୍ ହେଲେ କରୁଥାଉଁ, ଯେନ୍ ମୋବାଇଲ୍ ଦେଖୁଥିମା କାମ୍ଟେ ହେଲେ ହେଇଯିବା ବେଟା କହେଲି ଇଟା। ଆଉ ମାହି ଆଉ ମେଘା ମୋର୍ ହେଲ୍ପ କରୁଥିଲେ ଇଟା। ତ ମାହି କହୁଛେ ମୁଇଁ କରି ଲାଗମି, ତ ତୁଇ ଭିଡ଼ିଓ ଦେଖୁଥା ବେଟା, ହଉଛେ କିନି ଯେ କହେଲି ମୁଇଁ, ଆଉ ସେ ତାକେ ଠଇକିରି ବସାଲି। ତାର୍ ପରେ ଇଟା ଆରାମ ଆରାମସେ ଲଟକାଲି ଯାକର୍, ନାଇହେଲେ ହବା ଘସିଯିବା ଆଉ ଠାନ୍ ଠାନ୍ ଗଦା ଗଦା ହେଇକିରି ଖରାପ୍ ହେଇଯାଏସି। ତ ତେରେ କପଡ଼ା ଥି ମୁଇଁ ଇଟା ପୁସ୍ତି ଆନୁଥିଲି ରେତି, ତାକି ଗୁଟେ କେନ୍ସି ନ ହବା ନା ଜାମ୍ ହଉ କହିକିରି। ଆର ମେଘା ଇଆଡ଼େ ପେପରକେ ତଲର୍ ଘିଚୁଥିଲା, ଷ୍ଟିକର ବାଗିର୍ ଆଏ କିନି, ସେ ଷ୍ଟିକର ଆଏ କିନି, ସେ ଯେନେ ଆମେ ଚକୋଲେଟ୍ ବାଲାଟା ଆଘ ଛୁଆ ଛୁଆ ବେଲେ କାପି ପୁସ୍ତକ ଥି ଲଟକଉଁ, ହେନ୍ତିର ପଛଆଡ଼େ କାଗଜକେ ଘିଚ୍ଲା ସେଥି ଗୋନ୍ଦ ଥିବା, ଲଟକି ଯାଏସି। ତ ରେଡ଼ି ହେଇଗଲା ଆମର୍ ଟେବଲ୍। ତ ସବୁ ସାମାନ ପତରକେ ବି ଆଡ଼ଜଷ୍ଟ କରିକି ରଖିଦେମି ମୁଇଁ। ତ ଏଛେନ୍ ଭାବୁଛେଁ ଆଉ ଟିକେ ଚେଞ୍ଜ କରବାର୍, ପୁରା ଚେଞ୍ଜ ନି ହୁଏ ତେଲ୍, ଆଉ ଟିକେ ଟିକେ ଚୁନ୍ ବି ମାରବାର୍ ଅଛେ, ଆଉ ଟିକେ ଲୁକ୍ ଆଉ ଟିକେ ଚେଞ୍ଜ କରବାର୍ ଅଛେ। ଆଉ ଇ ସାମାନ ପତର ତ ରନ୍ଧା ଘରର୍ କହି ନାଇଁ ହେ, କେତେ ସାମାନ ପତର ଥିସି ଯେ ଗୁଟେ ସାମାନ ଅଲଗେଇ ଦେଲେ ରନ୍ଧା ଘର ଅଧୁରା ବାଗିର୍ ଲାଗ୍ସି। ତ କେନ୍ସି ସାମାନ ଫିକି ନାଇଁ ହେବାର୍, ଏତ୍କି ଡବା ଥି ସବୁଥି ସାମାନ ଅଛେ। ତ କେନ୍ସି ଡବା କମ୍ କରମି ବେଲେ ବି ଅଲଗେଇ ନାଇଁ ହେବାର୍ କି ସାମାନ ମାନଙ୍କୁ ବି ଫିକି ନାଇଁ ପାରେ। ସବୁ ଡବା ଥି କିଛି ନା କିଛି ଅଛେ, କେନ୍ଟା ଗୁଟେ ଦରକାର ପଡ଼ିଗଲେ ଫେର୍ ଖଙ୍ଗି ଯାଏସି। ଆଉ ଦେଖ, ଏଇଟା 11 ବାଜି ବସିଥିଲାନୁ ଆମେ ଏଇଟା କରବାର୍ କେ। ମେଘା ସିଆଡ଼େ ଦଶନା ପଟିଆ ସଜ୍ କରୁଥିଲା, ଆମେ ଇଆଡ଼େ ସବୁ ରଖି ରୁଖା ଦେଲୁ। ମାହି ଜୁଗି ନଥିସି, 11-12 ବଜେ ଯାକ ବି ସେ ନାଇଁ ଶୁଏ। ତ ଏଇଟା ମାଜି ଘସି ରଖିଥିଲି, ରନ୍ଧା ଘର ବି କ୍ଲିନ୍ କରିଦେଇଥିଲି, ଆଉ ଏଇ କାମ ମାନେ କରୁଥିଲୁ। ଆଉ ତାର୍ ବାପା ଆଏବାର୍ କେ ତ ଯେନ୍ତା ହେଲେ ଚେତବାକେ ଲାଗ୍ସି କିନି, ବେଲେ ଏଇ କାମ ମାନେ ବି ହେଇଯିବା କହେଲୁ। ଆଉ ମୋବାଇଲ୍ ଦେଖି ଦେଖି ବି ବିତା ଲାଗ୍ସି। ଦେଖ, କେନ୍ତା ଦିନ ଭରିଆ ଲୋକ୍ ମୋବାଇଲ୍ ଦେଖସନ୍ ଯେ କିଏ ଜାନିଛେ। ତ ମୁଇଁ ଘାଏ ଭିଡ଼ିଓ ଏଡ଼ିଟିଂ ଭଏସ୍ କରସି ବେଲେ ମତେ ବିରକ୍ତ ଲାଗ୍ସି ମୋବାଇଲ୍ ଧରି ଧରିକିରି। ତ ଯାହାକେ ଆଦତ୍ ସେମାନେ ଦିନ ଭରିଆ ଦେଖି ଦଉଛନ୍ ବି। ତ ସବୁ ସେଟ୍ ହେଇକିରି ରହିଗଲା। ଆଉ ଟିକେ ଲୁକ୍ ଚେଞ୍ଜ କରମି, ଆପଣମାନଙ୍କୁ ଦେମି ଭିଡ଼ିଓଟା, କେନ୍ତା ଲୁକ୍ ଚେଞ୍ଜ କରି। ଏ ଡବା ମାନେ ବି ନୂଆଟା ଆନିକି ଚେଞ୍ଜ କରମି ଭାବୁଛେଁ। ଜଣେ କହୁଥିଲେ ମତେ ଡବା ମାନଙ୍କୁ ଚେଞ୍ଜ କରିଦବ ଦିଦି କହିକିରି। ଏକା ଘାଏକେ ସବୁ ନାଇଁ ହେଇଯାଏ, ଧୀରେ ଧୀରେ କରି ସବୁ ହେସି। କହେସନ୍ सब्र का फल मीठा होता है କହେସନ୍। ତ ଧୀରେ ଧୀରେ କରଲେ ସବୁଟା ବଢ଼ିଆ ହେବା, ହଠାତ୍ କରି ନାଇଁ ହୁଏ। ତ ଭିଡ଼ିଓକେ ଇନ ରଖୁଛେଁ, ନୂଆ ନେକ୍ସଟ ଭିଡ଼ିଓ ଫେର୍ ଦେଖା ହେବା। ରହେଲି, ଜୁହାର।